ଏଥର ନିକେ ବହୁତ ଖରା ଦଉଛେ, 4-5 ଦିନ ହେଇଗଲାନା ବେଶୀ ଖରା ଦଉଛେ, ସକାଲୁ ଏକା ଖରା ଦଉଛେ। ଆଜି ବି ବହୁତ ଖରା ଦଉଛେ। ଆଉ ଦେଖ, ଗଛର ପତର ମାନେ, ଡାଲ ଲଟା ମାନେ ସବ୍ ଶୁଖି ଯାଉଛେ ଖରାକେ। ଏତେ ଖରା ଦଉଛେ ଯେ ସମ୍ଭାଲି ନି ହେବାର୍, ବହୁତ ଖରା ଦଉଛେ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ସକାଲର ସବୁ କାମ କୁମା ସାରଲି, ତାପରେ ଗାଧି ପାଧି କରି ଫ୍ରେଶ୍ ହେଲି, ପୂଜା ପାଠ କଲି, ଚା ନାସ୍ତା ବି ସମସ୍ତଙ୍କର ସରଲାନା। ଏବେ ରନ୍ଧାବଢ଼ା ଷ୍ଟାର୍ଟ କରବି। ଆମର୍ ଗାଁରେ ଦୁର୍ଗା ପୂଜା ହଉଛେ, ନବରାତ୍ର ହଉଛେ, 22 ତାରିଖ ନୁ ଷ୍ଟାର୍ଟ ହଉଛେ। 22 ତାରିଖ କଲସ୍ ଯାତ୍ରା ହେଲା ଆଉ 23 ତାରିଖ ପୂଜା ଷ୍ଟାର୍ଟ ହେଲା। ଆମର୍ ବେହେରା ଦୁର୍ଗା ପୂଜା ବହୁତ ଭଲ୍ ଲାଗ୍ସି। ଆସନ୍, ଆପଣମାନେ ବି ବେହେରା ଦୁର୍ଗା ପୂଜା ଦେଖି ଆସନ୍, ବହୁତ ଏନ୍ଜୟ କରନ୍, ଆପଣମାନକେ ବି ଭଲ୍ ଲାଗ୍ବା। ଆଉ ଦେଖ, ଆମ ଘରେ କୁନ୍ଦୁରୁ ତୁଲିଛୁଁ, ତ ସବୁ ପାଚଲା ଏନ୍ତା ଦିଶୁଛେ, ତ କାଟଲେ ଏକା ଜଣା ପଡ଼ବା କଇଁସିଟା କି ପାଚଲାଟା ବୋଲି। ଆଉ ମୁଇଁ କଢ଼ି ପତ୍ତା ବି ଆନିଛେଁ ଡାଲି ପଡ଼ିଯିବା ଲାଗି। ଆଉ ଗୁରସ୍ ବି ସିଝି ଗଲାନା, ଏବେ ଘୁଞ୍ଚି ଦେବି ଆଉ ରନ୍ଧାବଢ଼ା ଷ୍ଟାର୍ଟ କରବି। ଆଉ ଦେଖ, ଅମୃତଭଣ୍ଡା ଗୁଟେ ଆଣିଛୁଁ ଯେ ପୁରା କୁମଡ଼ା ଏନ୍ତା ଦିଶୁଛେ, ଗୋଲ୍ ଅଛେ। ଆଜି ଅମୃତଭଣ୍ଡା ଆଉ ଆଲୁ ତରକାରୀ ବନବା, ଆଉ ଆଲୁ ଆଉ କୁନ୍ଦୁରୁ ଭଜା ବନବା। ତ ମୁଇଁ ଦୁଇଟା କାଟି ଦେଖୁଥିଲି, ପାଚଲାଟାଏ କି କଇଁସିଟାଏ ବୋଲି, ତ ସବୁ ତ ପୁରା ଜୁରି କରି ପାଚି ଯାଇଛେ। ଦେଖିବି, ଦେଖିକରି କାଟିବି। ଆଉ ଦେଖ, ଭାତ୍ ଲାଗି ପାଣି ମଳେଇଛେଁ, ଚାଉଲ୍ ବି ଧୋଇଲି ନା, ତାପରେ ଡାଲି ବସେଇଛେଁ, ଆଉ ମୁଇଁ ଏବେ ଅମୃତଭଣ୍ଡା କାଟୁଛେଁ। ପହେଲା ଅମୃତଭଣ୍ଡାକେ କାଟିଦେଲି, ଦୁଇ ଫାଲ୍ କରିଦେଲି, ତାପରେ ଲମ୍ବା ଲମ୍ବା କରି କାଟିଦେସି। ଆଉ ଚାଁଛବି, ଚାଁଛି ସାରଲା ପରେ ଯିକରି ଛୋଟ୍ ଛୋଟ୍ ପିସ୍ ପିସ୍ କରି କାଟବି। ଅମୃତଭଣ୍ଡା କାଟି ସାରଲେ ଆଲୁ ଆଉ କୁନ୍ଦୁରୁ କାଟବି। ତ ଏସବୁ ଶାଗ୍ ସବଜି କାଟୁ କାଟୁ ମୋର୍ ଭାତ୍ ଆଉ ଡାଲି ବନିଯିବା ନା। ଭାତ୍ ଡାଲି ବନି ସାରଲା ପରେ ଗାଲି ଦେବି, ଡାଲି ପରଜିବି, ଆଉ ଅମୃତଭଣ୍ଡା ଆଲୁ ସିଝେଇ ଦେବି, ଆଉ ମସଲା ବନାବି। ଦେଖ, ଏନ୍ତା କରି ସବୁ ଅମୃତଭଣ୍ଡା କାଟିଦେଲି, ଚାଁଛିଲି, ଆଉ ତାପରେ ଆଲୁକେ ବି ଚାଁଛି କରି କାଟି ଦଉଛେଁ। ଆଲୁ କାଟି ସାରଲା ପରେ ନେ କୁନ୍ଦୁରୁ କାଟବାଟା ଷ୍ଟାର୍ଟ କରିବି ଏବେ। ଆଉ କୁନ୍ଦୁରୁକେ ବାଛି ବାଛି କାଟବି, ପାଚଲାଟାକେ ନେଇ କାଟେ। ଆଉ ବହୁତ ତ ପାଚି ଯାଇଛେ, ଦେଖଉଛେଁ କାଟି କରି। ଦେଖ, ଏନ୍ତା ଏକା ହେଇଯାଇଛେ କୁନ୍ଦୁରୁ। ବେଶୀ ଦିନ ହେଲା ନି ତୁଲିଥାଇ ତ ସବୁ ଜୁରି ଜୁରା ଗଲାନା। ଆଉ କୁନ୍ଦୁରୁକେ ନିକେ ଏନ୍ତା ମଝି ମଝିନେ ତୁଲୁଥିଲେ ସେ, ଆମେ ତ ବେଶୀ ଦିନ ହେଲା ନେଇ ତୁଲିଥାଇ ନା, ଏକା ସାଙ୍ଗେ ତୁଲନୁ ଯେ ପୁରା ବହୁତ ବାହାରଲା, ହେଲେ ବେଶୀ ଜୁରଲାଟା ବାହାରିଛେ। ତ ବାଛି ବାଛି ଏନ୍ତା ସବକେ କାଟି ଦେସି, ତାପରେ ନେ ଧୁଆ ଧୁଇ କରବି ଆଉ ରାନ୍ଧବି। ଦେଖ, ଭାତ୍ ଆଉ ଡାଲି ବନଲାକେ ମୁଇଁ ଗୁଟେ କଢ଼େଇନେ ଭଜା ବନେଇଛେଁ, ଆଲୁ କୁନ୍ଦୁରୁ, ଆଉ ଗୁଟେ କଢ଼େଇନେ ଆଲୁ ଆଉ ଅମୃତଭଣ୍ଡା ସନ୍ତୁଲା ବନେଇଛେଁ। ମୁଇଁ ଏପ୍ରନ୍ ଗୁଟେ ମଗେଇଥିଲି ଅନଲାଇନ୍ରୁ, ସେଟା ବି ଆସିଛେ, ତ ପିନ୍ଧିଲି ଆଉ ରନ୍ଧାବଢ଼ା କରୁଛେଁ। ଆଉ ଏନ୍ତା ରନ୍ଧାବଢ଼ା କଲା ଟାଇମ୍ରେ ଏପ୍ରନ୍ ଗୁଟେ ନିହାତି ଦରକାର ଥିଲା, ତ ମୁଇଁ ମଗେଇଥିଲି। ଏପ୍ରନ୍ ମତେ ପିନ୍ଧଲାକେ ସୁଟ୍ କରୁଛେ କି ନାଇଁ, ପ୍ଲିଜ୍ କମେଣ୍ଟରେ ବତାବେ। ମତେ ତ ଭଲ୍ ଲାଗଲା ବଲନୁ, ଆପଣମାନକେ କେନ୍ତା ଦିଶୁଛେ ବତାବେ। ରନ୍ଧାବଢ଼ା କାମ ସରଲା, ତାପରେ ଗ୍ୟାସ୍ରେ ପାଣି ଗରମ କରିଦେଇଛେଁ ପିଇବା ଲାଗି, ଆଉ ଦୁଇ ଚାର୍ ଖନ୍ ବର୍ତନ ମାନେ ଥିଲା, ସେ ସବୁକେ ମାଜି ମୁଜା ଦେସି, ରଖିଦେବି, ଆଉ ତାଜାକେ ପୋଛି ପୁଛା ଦେବି ଆଉ ଖାନା ପିନା କରମୁ। କିଚେନ୍‌ରେ ଏନ୍ତା ବର୍ତନ ବାସନ ଧୁଆ ମଜା କରବାର୍ ସୁବିଧା ଥିଲେ ଭଲ୍ ଏ, ଘଣ୍ଟେକର୍ କାମ୍ ମିନିଟେକନେ ସରିଯାଏସି। ଆଉ ଇ ବର୍ତନ ବାସନକେ ମୁଇଁ ଯଦି ବାହାରକେ ନେଇଥିତି, ଧୁଆ ମଜା କରିଥିତି, ଆଣିଥିତି ବେଲେ କେତେ ନି କେତେ ଟାଇମ୍ ଲାଗିଯାଇଥିତା, ନିହାତି ଅଧା ଘଣ୍ଟା ଲାଗିଥିତା। ହେଲେ କିଚେନ୍‌ରେ ମଜା ଘଷା କରି ଧୁଆ ଧୁଇ କରି ଦଉଛେଁ ଯେ ବେଶୀ ଟାଇମ୍ ନି ଲାଗେ, 5-10 ମିନିଟ୍‌ନେ ସରିଯାଉଛେ, ନାଇଁ ତ ଅଧା ଘଣ୍ଟା କି ଘଣ୍ଟେକ ଲାଗିଯାଇଥିତା। କିଚେନ୍‌ରେ ଏନ୍ତା ସୁବିଧା ଥାଇ କରି ବି ମୁଇଁ ବାହାରକେ ବର୍ତନ ବାସନ ଧୋଇ ନେସି। ବେଲେ ଦେଖ, କିଚେନ୍‌ରେ ଧୋଇବି ବେଲେ ନିକେ ବର୍ତନ ବାସନ ପୁରା ଘରର ସବୁଆଡ଼େ କିଚେନ୍‌ର ପାଣି ପାଣି କରିଦେସି। ସେଥିର୍ ଲାଗି ନିକେ ମୁଇଁ ଅଧିକାଂଶ ବାହାରକେ ନେଇକରି ବର୍ତନ ମାନକେ ଧୁଆ ମଜା କରସି। ଦେଖ, ମାଜିଦେଲି ଆଉ ଫଟାଫଟ ଧୋଇଦେଲି, ବେଶୀ ଟାଇମ୍ ନି ଲାଗେ, 10 ମିନିଟ୍‌ନେ ସବୁ କାମ ସରିଗଲା। ରନ୍ଧାବଢ଼ା କାମ ସରଲା, ଏବେ ଖାନା ପିନା ଷ୍ଟାର୍ଟ ହେଇଯିବା। ପାଣି ବି ଗରମ ହେଲାନା, ଗ୍ୟାସ୍ ଅଫ୍ କଲି ନା। ଆଉ ଦେଖୁଛେଁ, ଏପ୍ରନ୍ ଗୁଟେ ବି ମଗେଇଥିଲି ଅନଲାଇନରୁ, ଗ୍ଲୋଭ୍ ଆଉ ଏପ୍ରନ୍ ତ ସାଙ୍ଗେ ମଗାଲାଟା ହେ, ହେଲେ ଗ୍ଲୋଭ୍ ଆସଲା 4-5 ଦିନର ଆଗେ, ଆଉ ଏପ୍ରନ୍ ଆସଲା 4-5 ଦିନର ପଛେ। ତାର ସାଙ୍ଗେ ଆଉ ଗୁଟେ ଗ୍ଲୋଭ୍ ଆସିଛି। 2 ଦିନ ଖରା ବି ବହୁତ ହଉଛେ ଆଉ ଗରମ ବି ବେଶୀ ଦଉଛେ। ବର୍ଷା ପୁରା କମିଗଲା ଆମର ଆଡ଼େ। ଏବେ ଥଣ୍ଡା ଦିନ ଆସବାର କଥା, ହେଲେ ବେଶୀ ଗରମ ଦଉଛେ। ଆଜ୍ଞା ତାଙ୍କର ଅଫିସର କାମ ଲ୍ୟାପଟପ୍‌ନେ କରୁଥିଲେ, ସାରଲେ ନା। ଆମର ଆଜି ଦୁଆରର ସଫେଇ ଅଭିଯାନ ଚାଲିଛେ। ବର୍ଷା ନି ହୁଏ ନା, ଦୁଆରକେ ସାଫ ସୁତର କରୁ ନା, ଖରାପ ଦିଶୁଛେ ବୋଇଲେ ଆଉ ସାଫ ସୁତର ଆଜି 9 ବଜାନୁ ଷ୍ଟାର୍ଟ କରିଛନ୍, ଏବେ ତ 5:30 ହେଇଗଲା ନା। ବହୁତ କାମ ସରଲା ନା, କମ୍ କାମ ବାକି ଅଛେ। ହେଲେ ନିକେ ଆଜି 4 ବଜାନୁ ମେଘ ଡାବିଛେ, ବର୍ଷା ହେବା। ବର୍ଷା ହେଲେ ତ ଯେନ୍ତା ଲଟା ବୁଟା ଥିଲା ସେନ୍ତା ଏକା ହେଇଯିବା ନା, ନାଇଁ ତ ବହୁତ ଲଟା ବୁଟା ଆଜି ସଫା କରା ହେଇଛେ। ଆଉ ଇନ ଦୁଇଟା ଗଛ୍ ଥିଲା, ଗଛ୍ ଦୁଇଟା ବି ହଟେଇ ଦିଆହେଲା, ଇନ ଘର୍ ତିଆରି ହେବା। ଆଉ ଦେଖ, ବହୁତ ସାରା ଲଟା ବୁଟା ଥିଲା ନା, ବହୁତ ସଫା ହେଇଛେ, କମ୍ ଅଛି। ତ ଆଉ ଗୁଟେ ଦିନ ସଫା କରାଯିକରି ସରବା। କାଲି ବର୍ଷା ନି ହେଲେ ତ କାଲି ସଫା ହେଇଯିବା, ଆଉ ବର୍ଷା ହେଲେ ନି ସଫା କରି ହୁଏ ନା। ଆଜିର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ଆଉ ନିଜର୍ ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦିଅନ୍।